ରାମ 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 ହରେ ହରେ। ଆଲୋ, ଆମରଟା ଏତ୍କି ନ ପଇସା, ହେ ସାନ ଘରେ କେତେ ପାଇଛନ୍? ହେ ତାକରଟା ବି ଏତ୍କି ତ। ବୁଆ ଗୋ, ଆମେ ଏକରେ ଥି ଚାଷ କରି କରି ଯେତ୍କି, ଆର୍ ହେମାନେ ଅଧା ଏକର ଥି ଚାଷ କରି କରି ଏତ୍କି। ବୋଲା ଯେ ସମାନ ପଇସା। ତାକର ଚାଷ ଏସର ଟିକେ ଭଲ୍ ହେଇଛେ ବୋ। ଚାଷ ଭଲ୍ ହେଇଛେ କି ଅଟକୁରି ଚୁନି ଆମରଟା ସବୁ ଚୁରେଇ ନେଇଛେ। ତୋର ତ ହରମେଶା ଖାଲି ଖିଜନି କଥା ବୋ। ହଁ, ମୁଇଁ ତ ଖାଲି ଖିଜନି କଥା କହେସି, ଆର୍ ତୁମର ଭାଇ ବାବୁ ତ ପୁରା ଗୁରସେ କାଦୁଛନ୍ କିନି, ତାକର ଟୁଣୁ ଖାଲି ଅମୃତ ଝରସି। କାଁ ହେଇଗଲା? ନିଜର ଭାଇଟା ଦୁଇ ପଇସା ଅତକା କମେଇ ଦେଲା ଯେ କାଁ ହେଇଗଲା? ହଁ, ତୁମର ଭାଇ ଦୁଇ ପଇସା ଅତକା କମେଇ ଦେଲା ଯେ ଭଲ୍ ହେଲା, ଆର୍ ମୋର୍ ଛୁଆ ପୁତା ତ ସବୁ ଭୁକେ ମଲେ ବି ଚଲବା। ବୁଝଲୁ କେଁ? ତତେ ବୁଝାବାଟା ଯାହା ନି, ଶ୍ରାବଣ ମାସେ ମହାଦେବ ଗୁଡ଼ି ଥି ପାଏନ୍ ରୁକବାଟା ବି ତାହା। ଧର ବାବୁ, ଇଥର ତମର ହେଇଛେ ଏତ୍କି ପଇସା। ଆପଣ ଯେନ୍ କହିଥିଲେ ଆଜ୍ଞା ମଞ୍ଜି, ହଁ, ହଁ। ଇଥର ହେଥିଲେ ମନେ ଧରା ପଇସା ହେଲା ଆଜ୍ଞା। ବଢ଼ିଆ ହେଇଛେ ତ? ବଢ଼ିଆ ମଞ୍ଜି ଆଜ୍ଞା। ଆଃ, ବଢ଼ିଆ। ଆସି ଆଜ୍ଞା। ହଁ, ହଁ। ହୟ ଗୋ ଗଉତିଆ, ଆମର ଏକଡ଼େ ଏକର କପା ଯେତ୍କି ଦାମେ ଘିନୁଛ, ଆର୍ ତାକରଟା ଅଧା ଏକର କପା ହେତ୍କି ଦାମେ ଘିନିଛ? ନେଇ ସେ ଗୋ ବହୁ, ଉଦ୍ଧବ ଦଦା ସନ୍ନା ଥି ମୁଇଁ କଟା ଧରିଛେଁ, ପଚର। ତମରଟା ଯେତେ ହେଲା, ତାକରଟା ଗଲେ ସେତେ ହେଇଛେ। ହେମାନେ ତ ଅଧା ଏକର ଦିନ କରିଥିଲେ, ଆର୍ ସମାନ କେନ୍ତା କିରି ହେବା? ହଗୋ ବହୁ, ତମରଟା ଏକରେ ଥି 5 କୁଇଣ୍ଟାଲ ହେଲା, ଆର୍ ମାଧବ ଦଦା ଘରଟା ଅଧା ଏକର ଥି 5 କୁଇଣ୍ଟାଲ ହେଲା। ତମର କପା ଟିକେ ଉଶାସଟା ଗୋ। ହୟ ଗୋ, ହେତାର ଗଛ ତ ବାନି ବାନି ହେଇଥିଲା, ଆମର ଗଛ ତ ବଢ଼େ ବଢ଼େ ହେଇଥିଲା। ତମେ ଅନ୍ କରି ପାଏନ୍ ପୁନି ନାଇଁ ବୋଲେ କେଁ? କାଁ ରେ? ପାଏନ୍ ଟେଣି ଟେଣି ମୋର୍ ହାତର ଛାଲ ଛାଡ଼ି ଯାଇଛେ, ଆର୍ କେତେ ବୁଲାତି? ହବୋ ଦଦା, ତତେ ତ ମୁଇଁ କେତେ କରି କହେଲି କି ତୁଲସୀ 7 କପା ଇଥର ଆନ୍, ତୁଲସୀ 7 କପା ଇଥର ଆନ୍, ମୋର୍ କଥା ତ ମାନଲୁ ନେଇ ଆଉ। ଏନ୍ତା ନି ସେ ବୋ ଭାଇ, ଯଦି ଏ ମାଧବ ଘରଟା ସମାନଟା କରିଦିତି ନେଇ, ତୋର ବହୁ ମତେ ଘରେ ରଖି ବସି ଦେଇଥିତା। ହଗୋ ବହୁ, ଆବା ଖେପକେ ତୁଲସୀ 7 କପା ଚାଷ କରବ, ଇଥିରେ ପାଏନ୍ କମ୍ ଲାଗ୍ସି, ଆର୍ ଆଲମାଲ ପାଏନ୍ ଦେବାରଟା ପାସରି ବି ଦେଲ ବେଲେ ଶେଷ ତକ୍ ଗଛ ଶାଗୁଆ ହେଇକରି ରହବା ଗୋ, ଆର୍ ଇ ଗଛ ଜହ ବଡ଼ ବି ନି ହୁଏ, ତମେ ତ ବିନା ଲାଠି ତୁଲି ଦେବ ଗୋ କପା। ଇଥର ହେଥିର୍ ଲାଗି ତୁଲସୀ 7 କପା ଆନ, ଇଥିରେ ଫଲ୍ ବଡ଼ ବଡ଼ ହେବା, ଆର୍ ଓଜନ କେତନି କେତେ, ଆର୍ ଖାଲି ତମେ ସେ ସାନ ଘରେ କରୁଛନ୍ ବୋଲି ହଙ୍କାର ହେଲେ ହେବା? ହଏ ଗୋ ଗଉତିଆ, ବୁଝଲି। ଏଥର ଯଦି ଦୁଇ ପଇସା କମାବାର ଅଛେ ବେଲେ ନି କେଁ, ହେ କପା ଏକା ଚାଷ କର। ହେଟା ବେଲେ ହେବା, ନା କହେବ ବେଲେ କେନ? ତୁଇ ବି ବଡ଼ା ଖିଆଲ କରଛୁ ବୋ ଭାଇ। ତୋର ବଡ଼ି ନା ତୁଲସୀ କିନି, ତୋର ବହୁ କେନ୍ତା କରି ନା ଧରବା? କରମା ହୋ ବାବୁ, ଇଥର କରମା ଯେ ତୁଲସୀ କପା। ତୁଲସୀ 7 କପା।